ହ୍ୟାଲୋ ପିଲାମାନେ, ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ସମସ୍ତେ ଭଲ୍ ଥିବ ମୋର୍ ଆଶା, ଆଉ ଭଗବାନ ସମସ୍ତଙ୍କୁ ଭଲ୍ ରଖିଥଉନ୍, ଆଉ ସମସ୍ତଙ୍କୁ ଚାକିରି କରବାର୍ ଲାଗି ଅନୁମତି ଦଉନ୍। ସମସ୍ତେ ଚାକିରି କରୁନ୍, ନିଜର ସକ୍ସେସ୍ ସ୍ତରରେ ପହଞ୍ଚୁନ୍। ତ ଆଜି ଦେଖିପାରୁଥିବେ, ଥମ୍ବନେଲ୍ ଦେଖିକରି ପୁରା ଜାଣିପାରୁଥିବେ ଯେ 3 ମାସରେ କେନ୍ତା କରି ଆମେ ପ୍ରିପାରେସନ୍ କର୍ମା 3 ମାସର। ତାପରେ ନେକ୍ସଟ ଭିଡ଼ିଓରେ ମୁଇଁ ଅପଲୋଡ଼ କରିଦେମି 6 ମାସ, 6 ମାସରେ କେନ୍ତା କରି ସିଲାବସ୍ କ୍ଲିୟର୍ କରବ। ଏଟା ତ 3 ମାସର ସିଲାବସ୍, ଯେନ୍ଟାକି ପ୍ରିପାରେସନ୍ କରୁଥିସନ୍, 3 ମାସ ରହିଯାଇଥିସି, 2 ମାସ ରହିଥିସି, 1 ମାସ ରହିଥିସି। ତ ସେ ଭଳିଆ ମୁଇଁ 3 ମାସର ଟାଇମ୍ ଟେବୁଲ୍ ନେଇକରି ଆନିଛେ, ଯେନ୍ଟାକି ଦେଖବେ, ପୁରା ସ୍କିପ୍ କରବାର୍ ଦରକାର ନାଇଁନ। ସ୍କିପ୍ କଲେ କିଛି ଜଣା ନାଇଁ ପଡ଼େ। ତ ମୂଲରୁ ଲାଷ୍ଟ ତକ୍ ଦେଖୁନ୍। 3 ମାସର ଯେନ୍ଟା ସିଲାବସ୍ ବା ଟାଇମ୍ ଟେବୁଲ୍ ଅଛେ, ସିଲାବସ୍ କ୍ଲିୟର୍ କରବେ, ପ୍ରିପାରେସନ୍ ଅଫ୍ ସବୁ କିଛି ଦେଖିପାରୁଥିବେ। ଏଟା ହଉଛି 3 ମନ୍ଥ ଟାଇମ୍ ଟେବୁଲ୍ 2024ରେ। 2024ରେ କେନ୍ତା କରି ଆମେ 3 ମାସ ଟାଇମ୍ ଟେବୁଲ୍ ବନାମା ଆଉ ସିଲାବସ୍ କ୍ଲିୟର୍ କର୍ମା, ସବୁ କିଛି, ସବୁ କିଛିରେ କାମ ଦେବା। ଦେଖିପାରୁଥିବେ, all type of job preparation 2024। 2024ରେ ସବୁ ପ୍ରକାର ଜବ୍ର ପ୍ରିପାରେସନ୍ କରିପାରମା ଆମେ ଇ ଟାଇମ୍ ଟେବୁଲ୍ ନେଇକରି। ପ୍ରିପାରେସନ୍ ଅଫ୍ କାଣା କାଣା? OSSC, OSSSC, SSC, IAS, navy, ଯେନ୍ମାନେ ଲ କରୁଛନ୍, ଲର ସିଲାବସ୍, ସବୁ କିଛି, ଏକ୍ସେଟ୍ରା, ଇଟିସି, ସବୁ କିଛି ସିଲାବସ୍ କଭର୍ ହେବା ଇ 3 ମନ୍ଥ। ଇଟା ହଉଛେ ଖାଲି 3 ମନ୍ଥର time table, 3 month time table 2024। ଯେନ୍ମାନେ ଦେଖୁଛନ୍, ଭଲସେ ଦେଖୁନ୍। ଯେନ୍ମାନେ ନୂଆ ନୂଆ ଭିଜିଟ୍ କରିଛନ୍, ସେମାନେ ଫେସବୁକ୍, ଇନଷ୍ଟାଗ୍ରାମ, ୟୁଟ୍ୟୁବ୍, ଟ୍ୱିଟର୍, ଟେଲିଗ୍ରାମରେ ତ ଦେଇଦେମି, ଫ୍ରି PDF ନେଇଯିବ। ସବୁବେଲେ ଫ୍ରି PDF, free PDF ପାଇପାରବେ ଆମର୍ ଇ ଟେଲିଗ୍ରାମରେ। ଚାହେ କ୍ୱେଶ୍ଚିନ୍ ଆନ୍ସର୍ ହଉ, ଚାହେ ଜବ୍ ଡିଟେଲ୍ସ ହଉ, ଚାହେ ଯେକୌଣସି ରିଲେଟେଡ଼୍ର ଭିଡ଼ିଓ ଅପଲୋଡ଼ ହେଲା, ସେଥିର PDF free. Show ପିଲାମାନେ, ସେଥିର୍ ଲାଗି ସମସ୍ତେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କରବ କେନ୍ ଚ୍ୟାନେଲ୍କେ? କଣ୍ଟାବାଞ୍ଜି ମାଷ୍ଟର। ଲିଙ୍କ୍ ଦେଇଦେମି, ସମସ୍ତେ ଜଏନ୍ ହେଇଯିବେ ଟେଲିଗ୍ରାମରେ। ଯେନ୍ମାନେ ନୂଆ ନୂଆ ଭିଜିଟ୍ କରିଛନ୍, ସମସ୍ତେ ଲାଇକ୍, ପହଲା ତ ସବସ୍କ୍ରାଇବ୍ କରିଦେବେ। ଇ କଣ୍ଟାବାଞ୍ଜି, ଇ ଲୋଗୋ ଥିବା ମୋରଟା ହଉଛେ କଣ୍ଟାବାଞ୍ଜି ମାଷ୍ଟରର ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା ସବୁ କିଛି ପାଇପାରବେ। ଦେଖ, top exam in India, government and competitive exam। ଇଣ୍ଡିଆରେ ଯେତେ ପ୍ରକାର ବି ଏକ୍ଜାମ୍ ହଉଛି, ଟପ୍ ଏକ୍ଜାମ୍ ଇନ୍ ଇଣ୍ଡିଆ, ଯେନ୍ଟା ଗଭର୍ନମେଣ୍ଟ ହଉ, କମ୍ପିଟେଟିଭ୍ ଏକ୍ଜାମ୍ ହଉ ବା ପ୍ରାଇଭେଟ୍ ହଉ, UPSC, IAS ଯେନ୍ଟା ପ୍ରିପାରେସନ୍ ଚାଲିଛେ, ନ୍ୟାସନାଲ୍ ଡିଫେନ୍ସ ଏକାଡେମୀ ଯେନ୍ଟା NDAର ଚାଲିଛେ, UGC NET ଯେନ୍ଟା ଚାଲିଛେ, ଇଣ୍ଡିଆନ୍ ଇଞ୍ଜିନିୟରିଂ ସର୍ଭିସ IES ଯେନ୍ଟା ଚାଲିଛେ, କମନ୍ ଲ ଆଡମିସନ୍ ଟେଷ୍ଟ ଯେନ୍ଟା CLAT ଚାଲିଛେ, SSC, OSSC, OSSSC, railway, private job, ଯେକୌଣସି ଏନି ଜବ୍ ଯେନ୍ମାନେ ପ୍ରିପାରେସନ୍ କରୁଛ, ଯେନ୍ମାନଙ୍କର ଲାଗି 3 ମାସ୍, 3 ମାସ୍ ରହିଛେ ବା ଶୁରୁରୁ ବି 3 ମାସ୍, ଯେନ୍ କେନ୍ତା କରି ସିଲାବସ୍ କ୍ଲିୟର୍ କରବ, 3 ମାସ୍ ଭିତରେ କଭର୍ କରବ, ଟାଇମ୍ ମ୍ୟାନେଜମେଣ୍ଟ କରବ, ସେଥିର୍ ସଲ୍ୟୁସନ୍ ଆଜି ମୁଇଁ ଆପଣମାନକେ ଭେଟେଇ ଦଉଛେ। ଏଇଟା ହଉଛି ଟାଇମ୍ ଟେବୁଲ୍ 3 ମାସର। ଦେଖ, ସକାଲର୍ ଯେନ୍ଟା ରାତି 3 ବଜେରୁ 4 ବଜେ, 1-1 ଘଣ୍ଟା, 1-1 ଘଣ୍ଟା ସବୁ ସବଜେକ୍ଟକେ ଟାଇମ୍ ଦେବା। ତ ଫାର୍ଷ୍ଟ ହଉଛେ 3ରୁ 4 ବଜେ, ପୁରା ଭୋର୍ ସକାଲର୍ 3ରୁ 4 ବଜେ ଉଠବାର୍ ପଡ଼ବା, ଯେନ୍ଟା ହଉଛେ GK, general knowledge ପଢ଼ବାକେ ପଡ଼ବା। ଦିନକେ 100ରୁ 200ଟା, 100ରୁ 200ଟା ପଢ଼ବାକେ ପଡ଼ବା। ତାପରେ ନେକ୍ସଟ ଅଛି, 3ରୁ 4 ବଜେ ସରିଗଲା, 4ରୁ ଆରମ୍ଭ କରବ 5 ବଜେ ତକ୍ 1 ଘଣ୍ଟା କମ୍ପ୍ୟୁଟର। ଇ ଟାଇମ୍ ଟେବୁଲ୍ ସବୁଥିରେ କାମ ଦେବା, ଜାନିଥ, ସବୁଥିରେ କାମ ଦେବା। ସେଥିର୍ ଲାଗି ଧ୍ୟାନ କରି ଶୁନୁନ୍, କେହି ଭିଡ଼ିଓକେ ସ୍କିପ୍ ନି କରୁନ୍। ସ୍କିପ୍ କଲେ ତୁମର୍ ଲସ୍। 2-3 ମିନିଟ୍ ଯେନ୍ ଭିଡ଼ିଓ ଇମ୍ପୋର୍ଟାଣ୍ଟ ହଉଛେ, ସେ ଭିଡ଼ିଓକେ ଟାଇମ୍ ଦିଅ, 2-3 ମିନିଟ୍ ବା ଯେତେ ମିନିଟ୍ ହଉଛେ, ପୁରା ଯେନ୍ ଜିନିଷ୍ କରବ ପୁରା କ୍ଲିୟର୍ କର। ତେନୁ ଯାଇକି ଇ ସକ୍ସେସ୍ ପଏଣ୍ଟଟା ପାଇପାରବ। ବୁଝିପାରଲ? ତ ଦେଖ, 4ରୁ 5 ବଜେ କମ୍ପ୍ୟୁଟର, ଏଟା ବି 100ରୁ 200ଟା। ପହଲା ତ 50-50ଟା କରବ, 50ରୁ 100ଟା। ତାପରେ ଯେତେବେଲେ ହେବା 100ରୁ 200ଟା କରବ, ଡେଲି, ଡେଲି 100ରୁ 200ଟା। ତାପରେ 5ରୁ 6 ଓଡ଼ିଆ ଗ୍ରାମାର। ଓଡ଼ିଆ ଗ୍ରାମାର ବହୁତ ଡିଫିକଲ୍ଟ ହଉଛେ ଏବେ। କମନ୍‌ର ଆସ୍ଲେ ବି କରି ନି ପାରବାର୍ ପିଲାମାନେ ଦେଖୁଛେଁ। କାଁ କରି ବେଲେ ପଢ଼ାପଢ଼ିରେ ଧ୍ୟାନ ନାଇଁନ ହେତେ, ସେଥିର୍ ଲାଗି କିଛି ବି କୋଶ୍ଚିନ୍‌ର ଆନ୍ସର୍ କରି ନି ପାରବାର୍, ଯେନ୍ଟା କି ଫେଲ୍ ହେଇଯାଉଛନ୍। ତାପରେ ଅଛେ 6ରୁ 7, 6ରୁ 7, 6ରୁ 7 ବଜେ ଯେନ୍ଟା ଅଛେ ଜେନେରାଲ୍ ନଲେଜ୍ ଫେର୍ ଘେ। ଇ ଜେନେରାଲ୍ ନଲେଜ୍ ଯେନ୍ଟା ପଢ଼ିଥିବ ଫେର୍ ଘେ ଆଉ ଥରେ ପଢ଼ବ। ତାପରେ ଅଛେ 9ରୁ 11। 9ରୁ 11 କାଏଁ ଜାଗା ହେଲା? କାଁ କରି ବେଲେ ତୁମେ ବ୍ରେକଫାଷ୍ଟ କରବ, ଡେଲି ୱାର୍କ କରବ, ସେଥିର୍ ଲାଗି ଟାଇମ୍ ଛଡ଼ା ହେଇଛେ। ତ ସେନୁ ଆଗକେ 9ରୁ 11, 9ରୁ 11 ମ୍ୟାଥମେଟିକ୍ସ ପ୍ରାକ୍ଟିସ୍ କର, ମ୍ୟାଥମେଟିକ୍ସ ପ୍ରାକ୍ଟିସ୍ କର। ତାପରେ 11ରୁ 12 ଇଂଲିଶ ଗ୍ରାମାର। ଇଂଲିଶ ଗ୍ରାମାର ପୁରା ଡିଫିକଲ୍ଟ ହେ, ସେଥିର୍ ଲାଗି ଧୀରେ ଧୀରେ କରି, ଧୀରେ ଧୀରେ କରି 10ଟା, 10ରୁ 20, 20ରୁ 30, 30ରୁ 50, ଏନ୍ତା ଏନ୍ତା କରି 100ରୁ 200ଟା ପ୍ରାକ୍ଟିସ୍ କର। ତାପରେ ହେଲା 3ରୁ 4 ବଜେ। ଟିକେ ଶୁଆଶୁଇ ବି ତ କରବ ନା, ଖାଇ ପିଇ କରି ଟିକେ ରେଷ୍ଟ ନବ, ସେଥିର୍ଲାଗି 3ରୁ ଫେର୍ 4 ବଜେ ମ୍ୟାଥମେଟିକ୍ସ। 11ରୁ 12 ଗୁଟେ ଅଛେ ଇଂଲିଶ ଗ୍ରାମାର। ତାପରେ 4ରୁ 5 କରେଣ୍ଟ ଆଫେୟାର ସରିଗଲା। ତାପରେ ଆମର ଇନୁ ତଲକେ ରାତିର୍ 12 ବଜେ ତକ୍, 7ରୁ 8 ବଜେ ମକ୍ ଟେଷ୍ଟ, କେନ୍ଟା? GKର। ଇ ମକ୍ ଟେଷ୍ଟଟା ଇନ ଦେବ। ତାପରେ 8ରୁ 9 ବଜେ, ସନ୍ଧ୍ୟାର 8ରୁ 9 ବଜେ କମ୍ପ୍ୟୁଟର ମକ୍ ଟେଷ୍ଟ। ଇ କମ୍ପ୍ୟୁଟର ଯେନ୍ଟା ପଢ଼ିଥିବ, ଇନ ମକ୍ ଟେଷ୍ଟ ତିଆରି କରବ। ତାପରେ ଓଡ଼ିଆ ଗ୍ରାମାର ଯେନ୍ଟା ପଢ଼ିଥିବ, ସେଟା ଇନ ମକ୍ ଟେଷ୍ଟ ତିଆରି କରବ। ତାପରେ ମ୍ୟାଥର ଲାଷ୍ଟ ଟାଇମ୍ 11ରୁ 12 ବଜେ ଟିକେ ଝୁପ୍ ଝୁପ୍ ଲାଗୁଥିବା, ଇଣ୍ଟରେଷ୍ଟ ଦେବ ମ୍ୟାଥରେ, ଭଲ୍ ହେବା। ଶୋଇଲା ଟାଇମ୍ରେ ଟିକେ ଟିକେ ପ୍ରାକ୍ଟିସ୍ ତ କରିଥିବ, ତ ମକ୍ ଟେଷ୍ଟ ରେଡ଼ି କରିଥିବ, 100ରୁ 200ଟା 1 ଘଣ୍ଟାରେ ହେଇଯିବା। ସମସ୍ତେ 3 ମାସ୍ ଟାଇମ୍ ଦଉନ୍, ଯେକୌଣସି ଜବ୍ ଲାଗି ପ୍ରିପାରେସନ୍ କରୁନ୍ ଘରେ। ଆଉ ଗୁଟେ କଥା କହିଦଉଛେଁ, ଯେନ୍ମାନେ ସୋସିଆଲ ମିଡ଼ିଆରେ ଏବେ ଅଛ, ଛାଇ ହେଇଛ ସୋସିଆଲ ମିଡ଼ିଆରେ, ସେମାନେ ସବୁକେ ବ୍ୟାନ୍ କର। ଇନଷ୍ଟାଗ୍ରାମ, ଫେସବୁକ୍, ଟ୍ୱିଟର, ଖାଲି ଗୁଟେ ଜିନିଷ୍ ରଖ, ୟୁଟ୍ୟୁବ୍। ୟୁଟ୍ୟୁବ୍ ରଖ, ୟୁଟ୍ୟୁବ୍ରେ ଅନଲାଇନ୍ କ୍ଲାସ୍ କର। ଯେକୌଣସି ଜିନିଷ୍ ନାଇଁ ଜାନଲା, ସେଟାକେ ସର୍ଚ୍ଚ କରି କରି ଜାନବାର୍ ଲାଗି ଚେଷ୍ଟା କର। ଆଉ ଇନଷ୍ଟାଗ୍ରାମ ଯେନ୍ମାନେ ରଖିଛ, ଗୁଟେ ଭିଡ଼ିଓ ଦେଖୁନ୍ ଦେଖୁନ୍ 15ଟା ଭିଡ଼ିଓ ଦେଖିଦେଲେ ତୁମର୍ 15 ପଞ୍ଚା 75 ମିନିଟ୍, 1 ଘଣ୍ଟା ଖାଇ ଦଉଛେ, 1 ଘଣ୍ଟାରୁ ଏବଭ୍ ଖାଇ ଦଉଛେ, ଟାଇମ୍ ତୁମର ଲସ୍ କରୁଛେ। ତ ନିଜକେ କଣ୍ଟ୍ରୋଲ କର। ଯେନ୍ମାନେ ପହଲା ବାର ଆଇଛନ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ସେମାନେ ପ୍ଲିଜ୍ ଦୟାକରି ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍ ଭିଡ଼ିଓକେ, ଆଉ ସେୟାର କରୁନ୍। ଆଉ ଯାହା କିଛି ଜାନବାର୍ ଲାଗି ଚାହୁଁଛନ୍ ବା କିଛି କମି ରହିଗଲା, ସେଟା କମେଣ୍ଟ କରୁନ୍। ନେକ୍ସଟ ଭିଡ଼ିଓରେ କେନ୍ତା କରି ମୁଇଁ ତୁମକୁ ସେଥିର ସଲ୍ୟୁସନ୍ ବାହାର କରିକି ଦେମି। ଧନ୍ୟବାଦ।